ଜାନିଛୁ ବୋନ୍, ସେ ମାମୁଁ କେନ୍ ଆଡ଼େ ଗଲା ଯେ ଡଗରେ ଯଉଁ ଚାଲ୍। ନି ଜାନେ ବୋ ମୁଇଁ କେନ୍ ଆଡ଼େ ଗଲେ ଯେ। ଚାଲ୍ ଯଉଁ ତ ଦେଖି ଯଉଁ। ହଁ, ଚାଲ୍, ଚାଲ୍ ଯିମା। ହଁ, ଉଠ। କେନ୍ ଆଡ଼କେ ଗଲା ବୋ ଇ ମାମୁଁ? ଚାଲ୍ ଯଉଁ ବୋ, ଘରେ ଘୁରା ଥି ପାରନ୍। ମାମୁଁ ଗୋ। ଆ ତ ବୋ ବାହାର୍। ହଁ। ନନା କେନ୍ ଆଡ଼େ ଗଲେ? ତ ଭଞ୍ଜା କେନ୍ ଆଡ଼େ ଗଲା ଯେ ନି ଆସବା? ମାମୁଁ, ସିଆଡ଼େ ଯିମୁ କେ ଯେ। ଦେଖୁନ୍, ଜଲଦି ପାସରି ଯଉଛ ଯେ। No, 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 no. ଚାଲ ବାହାର। ଚାଲ, ଯଉଁ। ହଁ। ଯା। ଏ ଭଞ୍ଜା। ହଁ ମାମୁଁ। ମତେ ଝାଡ଼ା ହେଇଯାଉଛେ ମାମୁଁ। ହଁ। ସେ ବାଟ ଯିମୁ କେଁ ଭଞ୍ଜା? ଦେଖସି ତ ମାମୁଁ, ବଟିକା ଗୋଟେ ତ ଇସନ୍ ହେବା ଯେ। ଠିକ୍ ହେ ହୋ। କେନ୍ତା ହେଲେ ଜୋର୍ ଖାଇବୁ ହୋ? ଖେବ ମାମୁଁ, ମୁଇଁ ବି ଯିବି। ମାମୁଁ, ମାମୁଁ, ଖେବ। ମାମୁଁ। ହଁ। ଭଲ୍ ଭଲ୍ ତ ସବୁ। ଭଲ୍ ଭଲ୍। ଚାଲ, ଯୁନ୍ ତ ବସମା କେନକେ ଲେ ଗୁଟେ ଜାଗା ଗୋଟେ ଭଲ୍ ଲାଗୁଛି। ଆସ, ଆସ, ଆସ। ହେଲୋ, ଶୀତଲା ଜାଗା ଅଛି, ସବୁ ଜାଗା ଖରା କରୁଛି। ମାମୁଁ, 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 ଇନ ଖୁବ୍ ଖରା କରୁଛେ ହୋ। ହଁ। ଯୁ ହେନେ ଟିକେ ବସମୁ ନା। ହଁ, ଚାଲ, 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 ହେଲୋ, କିଛି ଖରା ନାଇଁ, ବସି, ବସି କରି ଭଲ୍ ଲାଗିବ। ତ ସବେ ହେଲେ ସବେ। କାଏଁ ଡାକଲ ଭଞ୍ଜା ମାନେ? ଦେଖିଛୁ ମାମୁଁ, ହାଟାକେ ଦେଖନୁ ସେଟିଂ ଫିଟିଂ ଟିକେ କରିଦବ, ତମେ ନା ହଇଲ ଦୟା ଧରମ କରୁ। ଦେଖ ନ ମାମୁଁ। ହଁ ଭଞ୍ଜା, କେନ୍ତି ଟୁକିଲା ଯେ ଏଟା? ସେ ହୋ ମାମୁଁ, ସେ ଉପର ପଡ଼ାର ହୋ। ହଁ, ହଁ। ସେ ଲବ ମାମୁଁ ଟୁକିରେ ନି ଦେଖ। ହଁ, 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 ହଁ। ଜାନଲ? ହଁ। ହାଟା ମାମୁଁ ଟୁକିଲ ହୋ। No, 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 no. ଦେଖ ମାମୁଁ, ତମେ ଟିକେ ଲାଗ। ସେ ଟୁକିଲ ବି ଇଟା ଟିକେ ଚାହେଁସି ନା ହୋ। ଚାହେଁସି ବେଲେ ହେବା ହୋ, କରି ହେବା ହୋ। ହଁ, ହେଟା ତ ମାମୁଁ, ଦେଖ ମାମୁଁ, ଦେଖ। ପଇସା ନି ପିଆସୁ ନା କହ, କମା କମି ଗୋଟେ ଦେ, ଦେଖ ନୁ। କମା ନି ଲାଗି ହୋ। ହଁ, ହଁ। ସେବା ସୁଧି ବାଟା ଗୋଟେ ହେଲେ ବି ହେବା ନା। ହଁ, ହଁ। ହେଟା ତ ମାମୁଁ। ଟିକେ ଯାଏସି, ମୋର୍ ପେଟ୍ ଟିକେ ଭଲ୍ ନି ଲାଗ୍ବା। ମାନେ କିଏ କଥା ହଉଛି ଯେ? ଦେଖୁନ୍ ମାମୁଁ, ଇଟା ସେଟିଂ କରିଦିଅ ନା ମାମୁଁ, ଯେନ୍ତା ହଁ, କରିଦେବା। ଯେ, ଲ ମାମୁଁ, ଟୁକିଲ ଇଟା ଗ୍ୟାରେଣ୍ଟି ନା ତ ମାମୁଁ। ହଁ, ଭଞ୍ଜା। ଆ ମୋର୍ ଦଦା। ଗ୍ୟାରେଣ୍ଟି କଲା। ହଁ ମାମୁଁ, ଦେଖ ମାମୁଁ। ତା ମୋର୍ ଦଦା, ଦଦା, ଦଦା। ହଁ ଭାଇ, କହ। ସେମାନେ ଆମର ଭୁଇକେ ସେଟିଂ କରିଛେ। ଏ ରେ ଭାଇ, ଚାଲ ତୁଇ ଯୁଛୁ ସନେ, ଚାଲ। ଚାଲ, ଯୁ। ଚାଲ, କେଣା କି? ହଁ, ଦଦା। ଚାଲ, ଚାଲ, ଯୁ, ଚାଲ, ଯୁ। ଚାଲ, କି ନାଇଁ, ଚାଲ, ତୁଇ ଚାଲ। ହଁ। ହଁ ଦଦା, ଏଇଟା ଇମନ ତ ଆମର ଦୁଇଟା ଆଖି ଶୁନିଛେ, ହଁ ଭାଇ। ଆଉ ଦୁଇଟା କାନି ଦେଖିଛେ। ହଁ। କେଁ ହେଲା ଦଦା, ଇମନ କେ କେଁ ହେଲା, କେଁ ହେଲା ହୋ? ଦୁଇଟା କାନି ଶୁନିଛେ। Oh, no, no, no.